ଇତାକର୍ ନୁ ମାଛ୍ ଆପଣ ଘିନଲେ କି ନି ଘିନି? ନିଜେ ମାରିଛୁ, ଆମେ ବିଜନେସ୍ ବାଲା ନୁହଁ। ବର୍ଷା ମାସର୍ ମାଛ୍‌ର ଟେଷ୍ଟ ଗୁଟେ ଅଲଗା ଏ। ଆଉ ସେଟା ଯଦି ଖେତ୍ କି ନଲିଆ ନୁ ଧରିକିରି ଅନା ହେଇଛେ, ତ ଏକ୍ସପିରିଏନ୍ସ ସିଓର ଗୁଟେ ଡିଫରେଣ୍ଟ ହିଁ ଆଏ। ଇମାନକୁ ସଖାଲୁ ସଖାଲୁ ମୁଇଁ ଭେଟି ପାଇଲି ଝାରସୁଗୁଡ଼ା ଓଭରବ୍ରିଜ୍ ଉପରେ। ଖେତ୍‌କେ ପଲେଇ ଆସିଥିବାର ମାଛ୍ ମାନେ ସେମାନେ ଧରିକରି ଆନିକରି ଇନେ ବିକୁଛନ୍। ତ ଆସୁନ୍ ଦେଖମା, ତାକର୍ ନୁ ବୁଝମା ସେମାନେ କେନ୍ତା କାଣା ବିକୁଛନ୍। ଲୋକ୍ ତ ଆସୁଛନ୍ ଯାଉଛନ୍, ଆସୁନ୍ ବୁଝମା ବିକ୍ରି ବଟା ହେଲାନ କି ନି ଯେ। ନାରାୟଣୀ। କାଣା ବିକୁଛ? ମାଛ୍। କାଏଁ ମାଛ୍ ଏ? ନୁନିଆ। ବେଲେ ନିଜେ ଇଟା ଧରିକରି ଆନିଛ ନା? ହଁ। କେତେ ଟଙ୍କା ଅଛେ ରେଟ୍? 150 ଟଙ୍କା କହୁଛୁ। 150 ଟଙ୍କା କହୁଛ? ବେଲେ ବିକ୍ରି ବଟା କଲନ କି ନୁହେଁ କର? ନୁହେଁ କରୁ। ଚଲୋ, ଠିକ୍ ଅଛି। ନା, ତ ଦୁସରା ଦିନ କାଏଁ କାମ ଧନ୍ଦା କରସ? ହଁ, ମଜୁରୀ। ଇମାନେ ବାଲିଜୁରୀରେ ଆସିଛନ୍, ଆଉ ଯେନ୍ ମାଛ୍ ମାନେ ପଲେଇ ଆସିଛନ୍ ଖେତ୍‌କେ, ସେଇଟାକେ ହିଁ ବିକୁଛନ୍। କିନ୍ତୁ ନିଜେ ମାରିଛୁ, ଆମେ ବିଜନେସ୍ ବାଲା ନୁହଁ, ଦୁଇ ପଇସା ବାହାରି ଯିବା, ଏତେ ମାଛ ଖାଏମୁ। ରେଟ୍ ଅଛେ 150 ଟଙ୍କା, ନୁନିଆ ମାଛ୍ ଏ। ଆପଣଙ୍କୁ ଇ ମାଛ୍ କେନ୍ତା ଲାଗ୍ସି? ଆପଣ ଇ ମାଛ୍ କେବେ ଖାଇଛନ୍ କାଁ ଯେ ବତାବେ, ଭିଡିଓ ସବୁଦି ପଠାବେ। ଝାରସୁଗୁଡ଼ା ଟାଇମ୍ସର ଭିଡିଓ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ।